ଚାଲ ରେ, ସ୍କୁଲ ଯିବ କି ନାଇଁ? ଲେଟ୍ ହେଲାନେ। କେତେବେଲେ ଯିବ ରେ? ଏବେ କାଠି କରୁଛୁ, କେତେବେଲେ ସ୍କୁଲ ଯିବ ରେ? 8 ବାଜିଲାନେ। ନାଇଁ ରେ, ସ୍କୁଲ ନାଇଁ ଯାଏନା, ଆଜି ମୋର୍ ସାଇକେଲ ଖରାପ ହେଇଛେ। ତୁଇ ଯିବୁ କି ନାଇଁ ରେ? ନାଇଁ ରେ, ମୁଇଁ ବି ନାଇଁ ଯାଏନା। ହଁ, କାଲକି ଯିବା ନା ନହେଲେ। ରାସ୍ତା ଯେନ୍ତା ଖରାପ ହେଇଛେ, ମୋର୍ ସାଇକେଲ ଦେଖିଆ କେନ୍ତା ଖରାପ ହେଇଛେ, ଦେଖିବୁ ଆ। ଦେଖିଆ। ଇ ଚକା ଭଏଁ କା ହଲୁଛେ। ଗୋଡ଼ ଦୁଖୁଛେ ନା ସାଇକେଲ ମାଡ଼ି ମାଡ଼ି କରି। ନହେଲେ ଆଜି ନାଇଁ ଯାଅ ନା କେ? ନାଇଁ ଯାଉ ନା ରେ, କହ ତ। ମୁଇଁ ବି ନାଇଁ ଯାଏ ନାଇଁ ରେ, କଦରେ ଲାଗୁଛେ ମାଡ଼ି ମାଡ଼ି ସାଇକେଲ ଯିବାଟା ଆର। ମୁଇଁ ଯିବି ରେ ବାପା, ଆଜି ମାନେ ରେ ପରଦିନ କେ ଛୁଟି ଅଛି। ଯାଉଛୁ ବଲ୍ ଯା ରେ, ମୋକେ ଭଲ୍ ନାଇଁ ଲାଗବାର୍, ମୁଇଁ ନାଇଁ ଯାଏ ନା। ହଁ, ମୁଇଁ ଯିବି। ହେବା ଥ ମାମୁ। କାଁ ହେଲା ଭଞ୍ଜା? ଇତେ ରାସ୍ତା ହେବା ବୋଲୁଥିଲେ ଯେ ହେବା କି ନାଇଁ ମାମୁ? ରାସ୍ତା ତ ହେବା ବୋଲୁଥିଲୁ ଭଞ୍ଜା, ତ ରାସ୍ତା ଲାଗି ତ ସେ ଜାଗା ଖଣ୍ଡେ ଯେନ୍ ରାସ୍ତା ଖୁବ୍ ଅସୁବିଧା ହଉଛେ, ସାଇକେଲ ନାଇଁ ହେବାର ହେଲା। ସେ ମାଲିକ ରାସ୍ତା ହେଟା କମ୍ପ୍ଲେନ କରୁଥିଲୁ, 3-4 ବରଷ ହେଲା କେସ୍ ପତର ହେଲା, ତ ରାସ୍ତା ହେଲା, ଯେନ୍ ମାଲିକ ହେଟା କରୁଥିଲେ ସେ ରାସ୍ତା ଏବେ ନାଇଁ ଛାଡ଼େ ବୋଲୁଛେ, ତ ହେଟା ହେବା କି ନାଇଁ ଯେ ରାସ୍ତା ବନ ମାନେ କରିଦେଲେ। ରାସ୍ତା ନାଇଁ ହେ ନା। କେ ଜାନେ ହେବା କି ନାଇଁ, ଯେଟା ଚାଲିଛେ ତ କଲେକ୍ଟର କେ ଲେଖିକି। ସ୍କୁଲ ବି ଯାଇ ନାଇଁ ହେବାର ହେଲା, ସାଇକେଲ ମନ ଦିନା ଦିନ ବନାବା ପଡୁଛେ। ହେଲା ରାସ୍ତା ନାଇଁ ହେ ବୋଲୁଥିଲେ। ଏଟା ଖୁବ୍ ଘୁରି କଥା ହେଇଯାଇଛେ। ସେ ଦିନ ମାମୁ ମିଟିଂ ମାନେ କଲେ ଯେ। ମିଟିଂ କରୁଥିଲେ ସେ ଯେନ୍ତି ଆମ ଗାଁର ସବୁ ଲୋକ ବସିକିନା। ଏଟା ଖୁବ୍ ଘୁରି କଥା ହେଇଯାଇଛେ, କହି ଦେଇଥିନୁ ନାଇଁ ହେଲା, କାଁ କରବ? ଓଇ ତ ଦେଖ ମାମୁ, ଶୁନି ଦେଖ। ଆସ, ମିଟିଂ ର କଥା ଶୁନି। ହଁ, ହଁ, ଚାଲ। ମାନେ, ଏ ଭିଜି କାଁ କରୁଛ? ରାସ୍ତା ବିଷୟରେ କବିତା ଗୋଟେ ଲେଖତ ଫୁନି। ଚାଲ, କବିତା ଶୁନବ ହେଲେ, ହେ ମନ କେ ବି ଶୁନାମା, ଏଇ ଦୁଇଟା କାଁ କରୁଛେ। ଚାଲ, ବସ, ବସ। ବସ, ତମ ମାନେ ବି ଶୁନ, ହେଲା। ଶୁନ ହେନ୍ତା ହେଲେ। ବଡ଼ା କଷ୍ଟେ ଆମର୍ ଗାଁ କେ ରାସ୍ତା ଗୁଟେ ଆଏଲା। ବୁଝିଲ କି ନି? ବଡ଼ା କଷ୍ଟେ ଆମର୍ ଗାଁ କେ ରାସ୍ତା ଗୁଟେ ଆଏଲା। ରାସ୍ତା ଆଏଲା ବୋଲି ସରଦା ହଉଥିନୁ, ମା ଜନି ପଲଟ ଖାଏଲା। ବୁଝିଲ କି ନି? ଜୁଆର ବିଆର କରି ଦେଖନୁ, ଦିଅ ବୋଲି ଟିକେ ବାତ। ସେ ମହାଜନ କେ ହୋ, ଜୁଆର ବିଆର କରି ଦେଖନୁ, ଦିଅ ବୋଲି ଟିକେ ବାତ। ଆମର୍ କଥା କେ ତ ନାଇଁ ଶୁନଲେ କଲେ ହାଟ ହାଟ, ଆର୍ କାଁ କରମୁ? ଗାଁ ଛାଡ଼ି କରି ଏବେ ସେମାନେ ଟାଉନେ ରହିଲେ। ସେମାନେ ଆମର୍ ଗାଁ ନେ ଥିଲେ ହୋ, ଛାଡ଼ି ଦେଲେ, ଭାଗଲେ ନା। ଗାଁ ଛାଡ଼ି କରି ଏବେ ସେମାନେ ଟାଉନେ ରହିଲେ। ତମେ ଯେନ୍ତା ହିଅ ବୋଲିକରି ଆମକେ କହେଲେ। ଅଲଗା କେନେ ରାସ୍ତା ହନ୍ ହନ୍ ଆର୍ କେତେ ଯୁଗ ଲାଗବା? ବୁଝିଲ କି ନି? ଏବେ ତ ଇନେ ରାସ୍ତା ନାଇଁ ଦିଏଁ ବୋଇଲେ ବାଟ ଇଟା ହେଇଥିଲା ନା ହେବା ବୋଲୁଥିନୁ, ତ ଆର୍ କେନ୍ ମନା କରୁଛୁ। ହଏ, ହଏ। ଅଲଗା କେନେ ରାସ୍ତା ହନ୍ ହନ୍ ଆର୍ କେତେ ଯୁଗ ଲାଗବା? ଆମର୍ ଗାଁ କେ ଆଇଲା ରୋଡ ବି ଆର୍ କେତେ କେନ୍ ଆଡ଼େ ଭାଗବା? ଇନେ ତ ନାଇଁ ହୁଏ ବୋଲଛନ୍ ବୋଇଲେ ସେ ଜାଗା ନାଇଁ ଦିଏଁ ବୋଇଲେ ରୋଡ ରେ ହେବା ତାକେ। ସେ ମହାଜନୀ ଜାଗା କି ସେ ଗଭର୍ନମେଣ୍ଟ ଜାଗା ଖୋଜୁ ଖୋଜୁ ଆର୍ କେତେ ଯୁଗ ଲାଗବା ଯେ। ଲାଇଟ୍ ନାଇଁ କି ରାସ୍ତା ନାଇଁ ହେଲା ନା କେତେ ଯୁଗ, ବୁଝିଲ କି? ଆମ ଗାଁନେ ଲାଇଟ୍ ହେଲେ ଅଛେ କେଁ? ଲାଇଟ୍ ନାଇଁ କି ରାସ୍ତା ନାଇଁ ହେଲା ନା କେତେ ଯୁଗ। ଏତ୍କି କଥା ଜାନିକରି ବି ଲୋକ୍ ଦେଖୁଛନ୍ ଡୁକ୍ ଡୁକ୍ ବକ୍ ଭଲିଆ। କାଁଟା କର୍ମୁ, କାଁଟା ନାଇଁ। କାଁଟା ଗୋଟେ କରତେ କେସ୍ ପାତି କେନ ବୋଲେ କଲେକ୍ଟର ଅଫିସ ଟାଇପ୍ ଗୋଟେ କରତୁ ବୋଲେ ସିନା ହେତା କି ନାଇଁ ହେତା ଯେ। ଗାଁର ସୁବିଧା କିଏ ଦେଖୁଛେ? ସବକର ଅଛେ ସ୍ୱାର୍ଥ, ବୁଝିଲ କି ନି? ସବକର ନିଜର ନିଜର ସ୍ୱାର୍ଥ ଅଛେ। ଗାଁର ସୁବିଧା କିଏ ଦେଖୁଛେ? ସବକର ଅଛେ ସ୍ୱାର୍ଥ। ଯେତ୍କି ଲାଗି ପଡନୁ ରେ ଭାଇ, ସବୁ ହେଲା ବ୍ୟର୍ଥ। ଏତ୍କି ଲାଗି ରାସ୍ତା ଲାଗି କେତେ କେସ୍ ପତର କରିକିନା ହେଇଥିନୁ, ସବୁ ବ୍ୟର୍ଥ ହେଇଗଲା। ହଏ, ହଏ। ଆଜିର କବିତାକେ ଏତ୍କି ନେ କରିଦେମା ନା ଶେଷ। ବୁଝିଲ କି ନି? ଆଜିର କବିତାକେ ଏତ୍କି ନେ କରିଦେମା ନା ଶେଷ। ଆର୍ ଗୁଟେ କବିତା ଲେଖମା ଯଦି ହେବା ନୂଆ କେସ୍। ତ କବିତା ଭଲ୍ ଲାଗଲା କେଁ? ଭଲ୍ ଲାଗଲା। ତ ରାସ୍ତା ଖଣ୍ଡେ ହେଲେ ରେ ବାବୁ, ସ୍କୁଲ ଯିବା ଲାଗି, ହସ୍ପିଟାଲ ଯିବା ଲାଗି ସୁବିଧା ହେସି। ତ ସେଟା ଗାଁ ଲୋକ୍ ଏକା ବୁଝବା, ନୂଆ ଲୋକ୍ ଆର୍ ବୁଝବା କେଁ? ତ ଦେଖମା କାଣା ହଉଛେ ଯେ ଆରୁ। ତ ଆଜିର କବିତା କେନ୍ତା ଲାଗଲା ଭଞ୍ଜା? ହେଲା, ଯଦି ତମମାନକେ ବି ଭଲ୍ ଲାଗଲା ବୋଇଲେ ଲାଇକ୍, କମେଣ୍ଟ, ସେୟାର ଗୋଟେ କରବ। କହ ଟିକେ, କାଁ ବୋଲ କରବ? ତମକେ ଟିକେ ଭଲ୍ ଲାଗଲା ବୋଲେ ଲାଇକ୍, ସବସ୍କ୍ରାଇବ, କମେଣ୍ଟ କରବ। ହଁ, ଠିକ୍ ଅଛେ। ଆର୍ ପାର୍ଟ 2 ବି ଆନମା ହେଲା, ଯଦି ଭଲ୍ ଲାଗଲା କମେଣ୍ଟ କରି। ଚାલો, ଆମ।